So hello friends, hi, ଜୁହାର, ଜୟ ମା ସମଲେଇ, most welcome to my new Sambalpuri vlogs. So finally ଆଜି ଆମେ ଆସିଗଲୁନ ଆମର ଯେନ୍ ରହେବା ଜାଗାକେ, ଏଟା ସେ ଜାଗା। ଆଉ ସାମାନ ପତର ମାନେ ଏଇଟା ଆନି, ଆଉ ଏବେ ପଠା ପୁଠି ଲଗା ଲଗି ଚାଲିଛେ। ତ ଫାଇନାଲି ଏଇଟା ଝୋପଡ଼ା କହେସନ୍ ଆକ୍ଚୁଆଲି, ତ ଝୋପଡ଼ାରେ ଅଛୁ ଏବେ। ଆଉ ଗୋଡ଼ ଗୁଡ଼ା ଲଗା ଲଗି ଚାଲିଛେ। ତ ବ୍ୟାକ୍ କ୍ୟାମେରା ଟିକେ ଦେଖୁଛେ ଆମର ସାମ୍ନା ଦିକେ। ଦେଖୁନ୍, ଏଟା ଏବେ ପଙ୍ଖା ଲାଗ୍ବା ଏଇନେ, ହୁକ୍ ବି ପୁରା ସବୁ ମାନେ ଫିଟିଂ କରାହେଇଛେ। ତ ଏଇ କାମ ମାନେ ଟୋଟାଲ କାମ ସବୁ ଆମେ ଏକା କରିଛୁ ମିଶି ମୁଶା କରି ମିସ୍ତ୍ରୀ ଫିସ୍ତ୍ରୀ ସାଙ୍ଗେ, ସଡ଼ିଆ ଫଡ଼ିଆ ଏଇଟା ମାନେ ସବୁ। ତ ଫାଇନାଲି ଏଇଟା ହଉଛି ଆମର କାମ କରବାର ବିଲ୍ଡିଂ। ଏଇଟା 35 ମହଲା ଅଛି। ଆଉ ଏଇଟା ସାମ୍ନା ଦି ଏନ୍ତା ଅଛି। ଆଉ ଇଆଡ଼କେ ବି ଝୁପଡ଼ା ମାନେ ଅଛି ଏଇଟା। इस तरफ भी ଏଇଟା ଝୁପଡ଼ା ଝୁପଡ଼ି। ତ ଆକ୍ଚୁଆଲି ମତେ ଆମର ସେଠ୍ ଆଉ ଆର୍ ଭାଇ ଗୋଟେ ଯେ ଓଡ଼ିଆରେ କହୁଛେ ଯେ ଆକ୍ଚୁଆଲି ମତଲବ ଆମେ ବୁଝି ନି ପାରବାର୍, ବାକି ହିନ୍ଦୀରେ କହିଲେ ସବୁ ଲୋକ୍ ଟିକେ ଦେଖତେ ବୋଲି କହୁଥିଲେ। ବାକି ମୁଇଁ ତ କୋଶଲ ମାଟିର୍ ପିଲା ଏ, ଆଉ ହେଥିର୍ ଲାଗି ମାନେ ନେଇ ବନାଏ ମୁଇଁ କି ବନାମି, ଆପଣମାନେ କମେଣ୍ଟରେ କମେଣ୍ଟ କରୁନ୍। ଯେତେ ଦିନ ମାନେ ମୁମ୍ବାଇ ରହେମି, ଟିକେ ହିନ୍ଦୀ ହୁନ୍ଦା କହିକରି ବନାମି କେଁ ବୋଲି ଭାବୁ ତ ନି ଭାବବାର୍ ଯେ, ବାକି ହଁ, ଠିକ୍ ଆର। ଫାଇନାଲି ଆଜି ଆମର୍ ଝୁପଡ଼ାଟା କମ୍ପ୍ଲିଟ୍ ହେଇଗଲା ନା, ଆଉ ଏଟା ସାମନାରେ ଯେନ୍ଟା ଅଛି ସେଟା ଏକା ଆମର୍ ଝୁପଡ଼ା। ଏଟା ଦରବାଜା ଲଗାବାର, ଦରବାଜା ଲଗାମା। ମୁଇଁ ଏଟା ମେସିନ୍ ଟାନି କରି ଆଣିଥିଲି not. ଦେଖମା ଆଗକେ କାଁ। Oh my God, so love you so much for all of you. ଆଉ କାଣା କହେବି, ଆଉ ଆମର ନୂଆ ମାନେ ରହେବାର୍ ଜାଗା ଲାଗି ମାନେ ଝୁପଡ଼ା ଝୁପଡ଼ି ସବୁ ରେଡ଼ି ହେଇଯାଇଛେ। ଆଉ ଏନ ପଙ୍ଖା ପୁଙ୍ଖି, ଲାଇଟ୍ ଫାଇଟ୍ ସବୁ ଲାଗିଗଲାନ। ବସ୍ ଖାଲି ମାନେ କବାଟ ଲଗାବାର ଅଛେ। ଆଉ ଆମର ସେଠ୍ ବି ଆସିଛନ୍ ତ ଆମର ରହେବାର୍ ଜାଗା ନିକେ, ତ ଥଣ୍ଡା ଥୁଣ୍ଡି ଟିକେ ଆନି ଉନା ଯାଉଛେ ଏଇଟା। ଆରୁ ବିଲ୍ଡିଂ ମାନେ ଦେଖୁଛ ତ କେନ୍ତା ଅଛେ ଯେ, ଓ ମାଇ ଗଡ୍, ସେ ପୁରା। ବାକି ସତ୍ କଥା କହେବାର୍କେ ଗଲେ ମାନେ ମୁଡ୍ ଟିକେ ସ୍ୟାଡ୍ ରହୁଛେ ଆକ୍ଚୁଆଲି ସବୁବେଲେ। କିଛି ନା କିଛି ଜିନିଷ ତ କମି ଏକା ରହୁଛେ। ତ ଦେଖସି ଇଆଡ଼କେ ଟିକେ। ସୋ ବହୁତ ମିସ୍ ଲାଗୁଛେ ସବକୁ, ହେଥିର୍ ଲାଗି ଟିକେ ମାନେ ସ୍ୟାଡ୍ ମୁଡ୍ ଟିକେ ଟିକେ ରହେସି। ଆଉ କାଁ କରମି, ଯେତେ ଜାଣା ହେଲେ ବି, ଯେତେ ଦୁଃଖ ହେଲେ କି ସୁଖ ହେଲେ ବି, ମଜବୁରୀରେ ତ ଆସିଛେଁ। ମାନେ କିଛି ଗୁଟେ କର୍ମି କି କାଣା ଗୁଟେ କାମରେ ଟିକେ ଲାଗ୍ବା ବୋଲିକରି। ତ ଜାଣା ବି ହଉ, ମେହନତ ତ କରବାର୍ ପଡ଼ବା ଏକା। ଆଉ ଗାଡ଼ି ଫାଡ଼ି ମାନେ ଯେନ୍ତା ଆସୁଛେ, କାଣା କହେବି, ଏଇଟା ଟିକେ ଖୁଲା ଜାଗା, ହେଥିର୍ ଲାଗି ଟିକେ ଭ୍ଲଗ୍ ଫ୍ଲଗ୍ ବନେଇ ଦଉଛେଁ। ମୁଇଁ ଏବେ ସାଇଡ୍ ଆଡ଼େ ଟିକେ ବୁଲି ଆସିଥିଲି, ତ ଏନର୍ ଲୋକେସନ୍ କେନ୍ତା ଅଛି ଦେଖ ଖାଲି, ମତଲବ ବିଲ୍ଡିଂ ମାନେ ଆରୁ ଆଗାଡ଼େ ମତଲବ ଇଆଡ଼କେ ତ ଢାକି ଢୁକା ଦେଇଛେ ଗଛ୍ ମାନେ, ଫିର୍ ବି ଦେଖାମି ଟିକେ। Looking like this, wow, କି କାଣା ବୋଲସନ୍ ହେଟା ହେ। Oh my God, ପୁରା। ଫାଇନାଲି ଏବେ ନେଇକରି ଯାଉଛେ ବିସ୍କିଟ୍। ତ ଫାଇନାଲି ଏବେ ଏଟା ଦରବାଜା ବନାବନି ଚାଲିଛେ, ଆଉ ଏଟା ମାନେ କରୁଛନ୍ ଆମର୍ ଦାଦା। ଦେଖୁନ୍, ଏଟା କାଟା ପାଟା ଚାଲିଛେ ସବୁ ମେସିନ୍ ଥି। ଆଉ ପଙ୍ଖା ଘୁମୁଛେ ଇଆଡ଼େ, ସୋଫାର ଘର। ସବୁ ସାମାନ ଅଛି ଏଟା ଆମର। ଆଉ ଇଆଡ଼କେ ଦେଖ, କେନ୍ତା ସିଷ୍ଟମର ଷ୍ଟାଇଲ୍ ସବୁ ଦିଆସେ। କେନ୍ କେନ୍ ଆଡ଼କେ ଏନ୍ତା ଆମେ କେନେ କାକା ଘର ୟୁଜ୍ କରସ ବୋଲେ ଟିକେ କମେଣ୍ଟରେ ଟିକେ ବତାବ। ଆର୍ କାଣା ଦେଖାମି, ଇଆଡ଼େ ଟିକେ ଏଟା ଆନି ଉନା କରି ଆଡ଼ଜଷ୍ଟ କରୁଛନ୍ ଆଜି ଗୁଟେ ଦିନ ଲାଗି। ତାରପରେ ଆଜି ମାର୍କେଟ ଗଲା ପରେ ପଟି ପୁଟା ଟିକେ କିଣି କୁଣା ଆନମା, କପଡ଼ା କପଡ଼ି ରଖବାର୍ ଲାଗି ଅଛି ସିଷ୍ଟମ। ସୋ ଆଜି ଭ୍ଲଗ୍ସଟା ଆପଣମାନେ ତ ଦେଖି ସାରିଥିବେ, ଆଉ ଫାଇନାଲି ଆମର ରହେବାର କ୍ୱାର୍ଟରଟା ମତଲବ ଫାଇନାଲ୍ ହେଇଗଲାନ। ଆଉ ଏବେ ରନ୍ଧାବଢ଼ା ଚାଲିଛେ ଏଇଟା, ତ ମୁଇଁ ଭାତ ଭୁତା ଟିକେ ରାନ୍ଧୁଛେ, ଆଉ ତୁମ ସାଙ୍ଗେ ଟିକେ ଟାଟା କରୁଛେ। ଓ ମାଇ ଗଡ୍, ସରି। ଆକ୍ଚୁଆଲି ମୁଇଁ ଆପଣମାନକେ ସେ ବ୍ୟାକ୍ କ୍ୟାମେରାରେ ସେ ଆମର ଯେନ୍ ଖାନା ପିନା ବନାଉଥିଲା, ହେଟା ଦେଖାବାର ଥିଲା, ତ ନାଇଁ ଦେଖି ପାରଲି। କେନ୍ଥିର୍ ଲାଗି ଏଇଟା ଏବେ ଟିକେ ଆସ୍‌ଛେ। କିଛିଟା ସାମାନ ମାନେ ଟିକେ ପାସରି ଯାଇଛୁଁ, ତ ନେବାର୍ ଲାଗି ଆସ୍‌ଛେ ଟିକେ। ନମକ ଫମକ ଟିକେ ଭୁଲି ଯାଇଥିଲୁ ଆକ୍ଚୁଆଲି। ଆଜି ପହେଲା ଦିନ ନା, ହେଥିର୍ ଲାଗି ଭୁଲି ଗଲୁ। ତ ଏବେ ସାମନା ଦେଖା, ମାନେ ସାମନା ତ ବୋଇଲେ ଟିକେ ଘର ଦୁରିଆ ଅଛେ ନା, ବଟ୍ ଏବେ ପାଖ୍‌କେ ଆସିଗଲି ନା। ତ ଏବେ ନମକ ନେଇକରି ଯିବି। ଆଉ ଏବେ ତ 10:30 ହେଇଗଲାନ, ତ ଆମର୍ ଗାଁରେ ଥିଲେ ତ ଏତ୍କି ବେଲେ ଟାଇମ୍ ପୁରା ଶୁଇଥିବାଟା ନା। ବାକି କାଁ କର୍ମା, मेहनत करने आए हैं तो मेहनत तो करना ही पड़ेगा ना। ତ ଦେଖମା କାଣା କର୍ମା। ଫାଇନାଲି ଏନିକେ ମୁଇଁ ମତଲବ କାଣା ନମକ, ନୁନ୍ ଆନିଥିଲି ଆଉ ଚିନି ଚାପତ ଟିକେ ନେଇ କରି ସେଟା ଦେଖ। ତ ଭଲସେ ଟିକେ ମୁଇଁ ଆକ୍ଚୁଆଲି ଦେଖେଇ ନାଇଁ ପାରବାର୍। ଟିକେ ସବୁଆଡ଼େ ଟିକେ ଜାନ ପହଚାନ ଆରୁ ମାନେ ଆନା ଜାନା ହେଲା ପରେ ତାରପରେ ଟିକେ ପରମିସନ୍ ଟିକେ ନେଇ କରି ବନାବାର ପଡ଼ବା ସବୁ ଜାଗାତେ ଟିକେ, କେନ୍ଥିର୍ ଲାଗି ନା ମୁଇଁ ତ ମାନେ ସମ୍ବଲପୁରୀ ଭ୍ଲଗ୍ ବନଉଛେ ନା, ତ ଅଧା ଲୋକ୍ ବୁଝି ନି ପାରନ୍ ଆମର୍ ଭାଷାକେ, ତ ସେମାନକେ ଟିକେ କହିକରି ବନାବାର ପଡ଼ବା। ଆଉ ଆମର୍ ସେଠ୍ ବି ମତଲବ ଖୁସ୍ ହେସନ୍ କି ମତଲବ ଭ୍ଲଗ୍ସ ବନାସି, ଭ୍ଲଗ୍ସ ଆଜି ଆମର ନୂଆ ଘରର ଭ୍ଲଗ୍ସ ପକାଲନ କି ନି ପକାବାର ବୋଲି କହୁଥିଲେ। ତ ହେନ୍ତି ଜିନିଷ୍ ମାନେ ଭଲ୍ ଲାଗ୍ସି ଟିକେ ଟିକେ ଶୁନଲେ। ଆଉ ଅଲଗା ଦାଦା ମାନେ ବି ଭ୍ଲଗ୍ସ ବନାଲ ମାନେ ଅଛେ ବୋଇଲେ ଭଲ୍, ସେମାନେ ବି ଭଲ୍ ଖୁସ୍ ଲାଗ୍ସି, ସେମାନେ ବି ଭଲ୍ ବୋଲସନ୍ ଯେ। ତାରପରେ ସବୁ ଲୋକ ପରମିସନ୍ ଫରମିସନ୍ ଟିକେ ନେଇକରି ସବୁ ଲୋକ ସାଙ୍ଗେ ମିଶି ମୁଶା କରି ଟିକେ ବନାମା ଟିକେ ଭଲ୍ ଭଲ୍ କରି। ତ କାଣା ଆରୁ କହେମି, ଆଗ୍‌କେ ମତଲବ ମୁଇଁ ଘରକେ ଯାଉଛେଁ। ଆଉ ସୋ ଯଦି ବି ଦେଖେଇ ନି ପାରଲି ତ ଆଜ୍ ଭ୍ଲଗ୍ସ ଟିକେ ଇନ ଏଖା ଏଣ୍ଡ କରୁଛେଁ। ଜୟ କୋଶଲ, ଜୟ ମା ସମଲେଇ, ଜୟ ଶ୍ରୀ ରାମ।